ବେତାଲ। ବେତାଲ ବୋଲେ ଆମର୍ ଦିମାଗରେ କାଣା ଆଇସି? ଡିଡି ନ୍ୟାସନାଲରେ ଯେନ୍ଟା ପ୍ରସାରିତ ହଉଥିଲା ହେଟା, ଯେନ୍ଟା କି ସନ୍ 1985ରେ ରାମାନନ୍ଦ ସାଗର ଦ୍ୱାରା ନିର୍ମିତ କରାହେଇଥିଲା ହେଟା? ହେଲେ ନାଇଁ। ବେତାଲକେ ହେନେ ଯେନ୍ତା ପ୍ରକାରେ ଦେଖା ହେଇଛେ, ତମେ ଖାଲି ସେନ୍ତା ହିଁ ଦେଖିଛ। ଆକ୍ଚୁଆଲ ନେ ତ ହେନେ ତାର୍ ଅଧା ବି ନାଇଁ ଦେଖାବାର୍। ଗ୍ରନ୍ଥ କଥା ସରିତ ସାଗରା ହିସାବେ, ଯେନ୍ଟା କି ବେତାଲ ପଚିଶି ବି କୁହାଯାଇସି, ହେନେ ଉଲ୍ଲେଖ ଅଛେ ଯେ ବେତାଲ ଖାଲି ଭୂତ କି ପିଶାଚ ନାଇସେ। ବେତାଲ ଭୂତ ମାନକର୍ ରାଜା ଆଏ। ଆରୁ ବେତାଲ ବହୁତ ବିଦ୍ୱାନ, ଇଣ୍ଟେଲେକ୍ଚୁଆଲ ଆରୁ ଚତୁର ଆତ୍ମା ଆଏ, ଯାହାକି ସଂସାର ନୀତି, ମୋରାଲ୍ସ ଆରୁ ନ୍ୟାୟର ଗେହରା ଜ୍ଞାନ ଅଛେ। ଆରୁ ମାୟାବୀ ଶକ୍ତି, ଭବିଷ୍ୟତ ଦେଖବାର, ଗାୟବ ହେବାର ଆରୁ କେନ୍ସି ବି ମୃତ ଶରୀରକେ ପ୍ରବେଶ କରବାର ଶକ୍ତି ଅଛେ। ବେତାଲ ଗୁଟେ ଆତ୍ମା ଆଏ, ତାର କେନ୍ସି ଶରୀର ନାଇଁ ନେ। ସେ ଆତ୍ମା ଛାଡ଼ଲା ଶରୀର ମନକେ ପ୍ରବେଶ କରି କରି ହିଁ ଶିଶୁ ଗଛ କିମ୍ବା ବରଗଛ ଉପରେ ଉଲ୍ଟିଆ ଲଟକିସି। ବେତାଲର ଦୁଇଟା ମୂଲ ଷ୍ଟୋରି ଅଛେ, ଗୁଟେ ଯେନ୍ଟା କି ମା କାଲୀର ରକ୍ତବୀଜ ଷ୍ଟୋରି, ଆର୍ ଗୁଟେ ଯେନ୍ଟା ରାମାନନ୍ଦ ସାଗରର ସିରିଜରେ ଅଛେ। ଇଟା ତ ହେଇଗଲା ଗ୍ରନ୍ଥ ମାନକର କଥା, ହେଲେ ବେତାଲର ଅର୍ବନ ଲେଜେଣ୍ଡ ବି କାଫି ଅଛେ।